ଆମର୍ ସାଙ୍ଗେ ଯୁଡ଼ି ହେଇଛନ୍ ଗୁଟେ ସରପଞ୍ଚ, ଯେ କି ଝାରସୁଗୁଡ଼ା ଜିଲ୍ଲା ଲଖନପୁର ବ୍ଲକ ବଞ୍ଜାରୀ ପଞ୍ଚାୟତ ଗେଣ୍ଡୋଲା ଗାଁର ଗୁଟେ ବହୁ। ତାଙ୍କର୍ ନାଁ ହଉଛେ ସୀମା ସାହୁ। କେନ୍ ପ୍ରକାର ସେମାନେ ଜିତଲେ, କେନ୍ ପ୍ରକାର ମେହନତ କରବାର୍ ଉତାରୁ ଆଜକା ସେ ସରପଞ୍ଚ ବନି ପାରିଛନ୍, ଆସୁନ୍ ବୁଝି ଜାନମା ଏଇ ଭିଡିଓ ନେ। ତ ମ୍ୟାଡମ୍ ଜୁହାର, କାଣା କହେବାର୍ ଲାଗି ଚାହେବେ, କେନ୍ ପ୍ରକାର ଆପଣ ମେହନତ କରବାର୍ ଉତାରୁ ଆପଣ ଜିତି ସାରିଛନ୍? ନମସ୍କାର। ଆମେ ଯେନ୍ ଜିତଲୁ, ସେଥିର୍ଲାଗି ବୋଲି ମୁଇଁ ବହୁତ ଖୁସି ଅଛେଁ। ମୋର୍ ସାଙ୍ଗେ ସାଙ୍ଗେ ଗ୍ରାମବାସୀ, ପଞ୍ଚାୟତବାସୀ ମାନେ ବି ବହୁତ ଖୁସି ଅଛନ୍। ମତେ ସରପଞ୍ଚ ରୂପେ ପାଇକରି ସଭେ ଖୁସି ଅଛନ୍। ଯେନ୍ ସହକର୍ମୀ ମାନେ ମୋର୍ ସାଙ୍ଗେ ଡୋର୍ ଟୁ ଡୋର୍ କ୍ୟାମ୍ପେନିଂ କରି କରି ମୋର୍ ଆଡ଼ୁ ଯେନ୍ ମାନେ ପ୍ରଚାର କଲେ, ସେମାନଙ୍କୁ ମୁଇଁ ନମସ୍କାର କରୁଛେଁ। ତାରପରେ ମୁଇଁ ଯେନ୍ ପ୍ରତିଶ୍ରୁତି ଦେଇଛେଁ, ସେ ସବୁକେ ପୂରା କରବାର୍ ଲାଗି ମୁଇଁ ଚେଷ୍ଟା କରମି। ମୋର୍ ସାଙ୍ଗେ ସାଙ୍ଗେ ଯେନ୍ ପ୍ରତିଦ୍ୱନ୍ଦ୍ୱୀ ପ୍ରାର୍ଥିନୀ ମାନେ ଛିଡ଼ା ହେଇଥିଲେ, ସେମାନଙ୍କର ପ୍ରତିଶ୍ରୁତି ବି ମୋର୍ ଆଡ଼ୁ ଯଥାସମ୍ଭବ ମୁଇଁ ପୂରଣ କରବାର୍ ଲାଗି ଚେଷ୍ଟା କରମି। ତ ମ୍ୟାଡମ୍, କାଣା କହେବାର୍ ଲାଗି ଚାହେବେ, ଯେହେତୁ କି ଆପଣ ପହେଲା ଥର ଲାଗି ଆପଣ ସରପଞ୍ଚ ପ୍ରାର୍ଥିନୀ ହିସାବରେ ଠିଆ ହେଇଥିଲେ, ଆପଣ ଭାବି ବି ନି ଥାଇ କି ଆପଣ ଜିତି ପାରବେ କହିକିରି, କେନ୍ ପ୍ରକାର ଆପଣ ମେହନତ କରବାର୍ ଉତାରୁ ଆପଣ ଆଜକା ଇ ଜାଗାରେ ଠିଆ ହେଇଛନ୍ ମ୍ୟାଡମ୍? ମେହନତ ତ ମୋର୍ ବହୁତ ଅଛେ। ମୋର୍ ସାଙ୍ଗେ ସାଙ୍ଗେ ପୁରା ଗ୍ରାମବାସୀ ମାନଙ୍କର ବି ମେହନତ ଅଛେ। ମୋର୍ ସାଙ୍ଗେ ଯେନ୍ ସହକର୍ମୀ ମାନେ ଥିଲେ, ତାକର୍ ବି ବହୁତ ମେହନତ ଅଛେ। ସେମାନେ ମତେ ବହୁତ ପ୍ରୋତ୍ସାହନ ଦେଇଛନ୍, ମତେ ଇଟା କର୍ ତୁଇ ବୋଲି ବହୁତ ସାହାଯ୍ୟ କରିଛନ୍। ମୁଇଁ ଯେତେବେଲେ ଡିମୋଟିଭେଟ୍ ହେଇଯାଉଥିଲି, ସେମାନେ ମତେ ମୋଟିଭେସନ୍ ଦେଇଛନ୍। ତ ମ୍ୟାଡମ୍, ଆପଣ ଗୁଟେ କମ୍ପ୍ୟୁଟର ଟିଚର ଥିଲେ, ନିଜର ଚାକିରିକେ ଛାଡ଼ିକିରି ଆପଣ ଇ ଜାଗାରେ ଆସିକିରି ରାଜନୀତିରେ ଗୋଡ଼ ମଢ଼ାଲେ, ଲୋକମାନଙ୍କର କେନ୍ ପ୍ରକାର ସମସ୍ୟା ରହିଛେ, ସମସ୍ୟାର ସମାଧାନ କରବାର୍ ଲାଗି ଆପଣ ରାଜନୀତିରେ ଉତରିଲେ, ତ ଇତାର ବିଷୟ ନେ ଆପଣ କାଣା କହେବାର୍ ଲାଗି ଚାହେବେ? ମୋର୍ ଯେନ୍ କ୍ଷମତା ଅଛି, ମୁଇଁ ଯଦି କିଛି କରିପାରୁଛେଁ ନିଜର୍ ଗାଁ ମାଟିର୍ ଲାଗି, ନିଜର୍ ମା ମାଟିର୍ ଲାଗି, ନିଜର୍ ପଞ୍ଚାୟତବାସୀ ମାନଙ୍କର୍ ଲାଗି ଯଦି କିଛି କରିପାରୁଛେଁ, ମୋର୍ ଯଦି ସେତେ କ୍ଷମତା ଅଛେ, ବେଲେ ମୁଇଁ ସେଟାକେ ଠିକ୍ ଠାନେ ଲଗାମି ଆଶା ଥି ମୁଇଁ ଇ ପାଦ ବଢ଼ାଲି, ସରପଞ୍ଚ ପଦ ଲାଗି ମୁଇଁ ଛିଡ଼ା ହେଲି। ତ ମ୍ୟାଡମ୍, କାଣା କହେବେ, ଆଗକେ ଆପଣ ଯେନ୍ ଟିଚର ଥିଲେ, ଆପଣ ସେଟାକେ କଣ୍ଟିନ୍ୟୁ କରବେ ନା ଦୁଇଟାକେ ମ୍ୟାନେଜ୍ କରିକିରି ଆପଣ ସରପଞ୍ଚ ପ୍ରାର୍ଥୀ ହିସାବରେ ବି ଲୋକମାନଙ୍କର କାମ ମାନ କରବେ? ଟିଚର ବି ଗୁଟେ ସମାଜକେ ଗଢ଼ସି। ସରପଞ୍ଚ ହେଲେ ମୁଇଁ ଡାଇରେକ୍ଟଲି ଲୋକମାନଙ୍କର କଣ୍ଟାକ୍ଟ ଥି ଆସିପାରମି, ଲୋକମାନଙ୍କର ସାହାଯ୍ୟ କରିପାରମି, ଯେନ ତାକର୍ ଦରକାର ଅଛେ ମତେ, ସେ ଜାଗାନ ମୁଇଁ ଡାଇରେକ୍ଟଲି ଛିଡ଼ା ହେଇପାରମି। ମୁଇଁ ଆଗକେ ମୋର୍ ଚାକିରିଟା ବଜାୟ ନାଇଁ ରଖେଁ, ଲେକିନ୍ ଇନ ଛୁଆମାନକୁ ନେଇକରି ମୁଇଁ ତାହାକୁ ମୋର୍ ଶିକ୍ଷାଦାନର ଯେନ୍ ଟ୍ୟାଲେଣ୍ଟଟା ଅଛେ, ସେଟା ମୁଇଁ ସଦୁପଯୋଗ କରମି ବୋଲି ଆଶା କରିଛେଁ। ଗାଁ ଛୁଆମାନକୁ ନେଇକରି ମୁଇଁ ତାହାକୁ ପାଠ୍ ପଢ଼େଇ ପାରମି ବୋଲି ଆଶା କରିଛେଁ। ତ ମ୍ୟାଡମ୍, ଆଗକେ ଆପଣ କାଣା କରବାର୍ ଲାଗି ଚାହେବେ? ଯେହେତୁ କି ଆପଣ ସରପଞ୍ଚ ହେଇଯାଇଛନ୍, ଗାଁ ପଞ୍ଚାୟତ ଆପଣଙ୍କ ହାତରେ ଅଛେ, ଆପଣ ହିଁ ଗୁଟେ ସୁନ୍ଦର ପଞ୍ଚାୟତ ଆପଣ ତିଆରି କରିପାରବେ, ଗଢ଼ି ପାରବେ। ତ ଲାଷ୍ଟରେ କାଣା କହେବାର୍ ଲାଗି ଚାହେବେ, ଏନ୍ତା କାଣା କାମ କରବେ ଯେ ଲୋକମାନେ ଫିର୍ 5 ବର୍ଷର ପରେ ଆପଣକେ ନ ବାଛବେ? ମୁଇଁ ତ ଯେନ୍ ଉଦ୍ଦେଶ୍ୟ ରଖିକରି ସରପଞ୍ଚ ପ୍ରାର୍ଥୀ ହିସାବେ ଉଠିଛେଁ, ସେଟା ତ ପୂରଣ କରମି, ଲେକିନ୍ ମୋର୍ ପ୍ରତିଦ୍ୱନ୍ଦ୍ୱୀ ପ୍ରାର୍ଥୀମାନେ ବି ଯେନ୍ ଉଦ୍ଦେଶ୍ୟ ରଖିକରି ଇ ଫିଲ୍ଡରେ ଆସିଥିଲେ, ସେମାନଙ୍କର ଉଦ୍ଦେଶ୍ୟମାନଙ୍କୁ ବି ପୂରା କରବାର୍କେ ଚେଷ୍ଟା କରମି। ସେମାନେ ଯଦି ମୋର୍ ଆଡ଼କେ ସହଯୋଗର ହାତ ବଢ଼ାବେ ବେଲେ ଆମେ ସଭେ ମିଶିକରି ବଞ୍ଜାରୀ ଗ୍ରାମ ପଞ୍ଚାୟତକେ ଅଦ୍ୱିତୀୟ ପଞ୍ଚାୟତ ହିସାବେ ଗଢ଼ି ତୋଲି ପାରମା ବୋଲି ଆଶା କରୁଛେଁ। ଆପଣମାନେ ଦେଖିଲେ, ସେ ଖାଲି ନିଜର ସପନ ନାଇଁ, ଗାଁର ଯେତେ ଲୋକ୍ ବି ସରପଞ୍ଚ ହିସାବରେ ଠିଆ ହେଇଥିଲେ, ସରପଞ୍ଚ ପ୍ରାର୍ଥୀ ହିସାବରେ, ସେମାନଙ୍କର ବି ସେ ଆଶା ପୂରଣ କରବେ ଆଉ ନିଜର ପଞ୍ଚାୟତକେ ବହୁତ ସୁନ୍ଦର ପଞ୍ଚାୟତ ଗଢ଼ବେ କହିକିରି ସୀମା ସାହୁ କହିଲେ। ତ ଆଜିର ଭିଡିଓ ନେ ଏତ୍କି ଥିଲା। ମୁଇଁ ଶିବାନୀ ଦେ, ଜୁହାର।